ଦେଖୁନ୍ ଆଜ୍ଞା କନେ, ଡ୍ରେସ୍ ସେଟ୍ ମାନେ ବି ଆଭେଲେବଲ୍ ଅଛେ, ଆଉ ନୂଆ ନୂଆ ଷ୍ଟକ୍ ହେଇଛେ। ଦେଖୁନ୍, ସବୁ ଆଜ୍ଞାକର ଓନ୍ ପ୍ରଡକ୍ସନ୍ କଲେକ୍ସନ୍ ଏ। ଦେଖୁନ୍ ଭେରାଇଟି ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍, କ୍ୱାଲିଟି ଆଉ ଶସ୍ତା ଦୁହିଟା ଗୁଟେ ଠାନେ। ଦେଖୁନ୍, ଆର୍ ଆଜ୍ଞା ଘରନୁ ଆପଣମାନେ ନେବେ ତ କଲର୍‌ର ବି କ୍ୱାଲିଟି ଆପଣମାନେ ଗ୍ୟାରେଣ୍ଟି ବି ପାଇବେ। ଦେଖୁନ୍, ସବୁ ଆପଣମାନେ ଇ ସବୁ ପାଇପାରବେ। ତ ଆସୁନ୍ ଆମେ ଦେଖମା ଇ ଭିଡିଓରେ ବୁନକର ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ସାରିଛନ୍। ଆସୁନ୍ ଟିକେ ଭେଟଘାଟ ହେଇଯିମା। ଆଜ୍ଞା ଜୁହାର, କେନ୍ତା ଅଛନ୍ ଆଜ୍ଞା? ବେଲେ ଆଜ୍ଞା, ସମସ୍ତେ ମାନେ କେହେ ବି ଦାମ ନାଇଁ ବତାବାର, ଆପଣ ବତାବେ କି ନାଇଁ, କ୍ଲିୟର କରୁନ୍। ନାଇଁ, ଦାମ ତ ଏବେ 10 ଦିନ ମିନିମମ୍ ବତେଇ ନାଇଁ ହୁଏ। ଆଚ୍ଛା। 10 ଦିନ ପରେ କାଁ ହଉଛେ ଦେଖିକି ଆମେ ହିସାବରେ ଫେନ୍ ବତାମା। ଚଲୋ ଫିର୍ ଠିକ୍। ତ ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ନେଇକରି ଲାଷ୍ଟ ତକ୍ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗବା ସ୍କ୍ରିନଶଟ୍ ମାରବେ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରବେ। ଦେଖୁନ୍, ଡିଜାଇନ ଆପଣମାନେ ଦେଖୁନ୍, ସବୁ ନୂଆ କଲେକ୍ସନ୍ ଆଜ୍ଞା ଘରେ ଇ ସବୁ ଆପଣମାନଙ୍କର ଲାଗି ବାଛି କରି ରଖିଛନ୍। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ପୁରା ସ୍କ୍ରିନଶଟ୍ ମାରିକିରି ଆଜ୍ଞାକୁ ହ୍ୱାଟ୍ସଆପ୍ କରବେ। ଦେଖୁନ୍ ଭେରାଇଟି ପୁରା ଭଲସେ ଦେଖୁନ୍, ଦେଖିପାରଲେ। ଦେଖୁନ୍, ନେକ୍ସଟ କଲେକ୍ସନ୍ ରାମା ଗ୍ରୀନ ସ୍ପେଶାଲ ନାଇଁ ଆଜ୍ଞା? ଟି ବ୍ଲୁ ଏ, ଟି ବ୍ଲୁ ଆଉ ରେଡ୍ ଏ। ଆର୍ ଇତାର କାମ ବି ଆପଣମାନେ ଭଲ୍ ଭାବେ ଦେଖିପାରବେ। ଆଜି ଆପଣଙ୍କୁ ସବୁ ଶାଢ଼ୀ ଆର୍ ଭାଗି ଖୋଲିବେ ଆଜ୍ଞା, ଆର୍ ଭାଗି ଖୋଲିଦେବେ। ଡିଜାଇନ ଟିକେ ଦେଖିଦେମା। ଭିଡିଓ ବେଶୀ ବଡ଼ ନାଇଁ ହୁଏ, ଆପଣମାନଙ୍କୁ ସର୍ଟ ଭିଡିଓରେ ବେଶୀ କଲେକ୍ସନ୍ ଦେଖାମୁ। ଆପଣମାନେ ଭଲସେ ଦେଖୁନ୍। ଆଉ ଇ ସବୁଥି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲବା। ଦେଖୁନ୍, ବୈତ ଡିଜାଇନ ଆପଣଙ୍କୁ ଡବଲ ଧଡ଼ି ମିଲୁଛେ। ଆର୍ ଗୁଟେ ଦେଖୁନ୍, ରାମା ଗ୍ରୀନ ସ୍ପେଶାଲ। ରାମା ଗ୍ରୀନ। ରାମା ଗ୍ରୀନ ଆର୍ ବ୍ଲୁ, ପୁରା କାମ ଆପଣମାନେ ଭଲସେ ଦେଖୁନ୍। ପାଟ ଧଡ଼ି ଏ, ମାଛ ଧଡ଼ି ଏ, ଡବଲ ଧଡ଼ି ଏ, କାମ ପୁରା ଭଲସେ ଦେଖୁନ୍। ମୁଇଁ ସ୍ଲୋ ମୋସନରେ ସବୁ କିଛି ଦେଖଉଛେଁ। ରାମା ଗ୍ରୀନ ବହୁତ ଅର୍ଡର କରିଥିଲେ, ଗୋଟେ 45 କୋଟି। 45 କୋଟି ଆଜ୍ଞା, ସୂତା ଏ କି ପାଟ ଏ? ଏ ସୂତାର। ସୂତାର ଏ ନି? ଦେଖୁନ୍, 45 କୋଟିର ଆପଣଙ୍କୁ କଟନରେ ଇଟା ବି ରେଟ୍ କମି ଯାଇଛେ। ଇଟା ବି କମିଛେ? ହଁ। ଆଚ୍ଛା। ଇଟା 500 ଟଙ୍କା କମି ଇଥି 500 ଟଙ୍କା କମିଛେ। 500 ଟଙ୍କା କମିଛେ। ତ ହଉ ଆଜ୍ଞା, ଆମକୁ ଖାଲି ଏତ୍କି ଟିକେ ସହଯୋଗ କରି ପାରବେ କି କେନ୍ତା ଆଜ୍ଞା? କେନ୍ ଶାଢ଼ୀରେ କେତେ କମିଛେ ଏତ୍କି ତ ବତେଇ ପାରବେ? ହଁ, ରେଟ୍ ଖାଲି କହିଦେମା, କେତେ କମିଛେ ଖାଲି କହିପାରବା। ଆଚ୍ଛା, ଆଚ୍ଛା, ଦେଖୁନ୍ ତ, ଇଥି 500 ଟଙ୍କା କମିଛେ। ଆପଣ ଗଲା ଥର ଭିଡିଓରେ ଦେଖୁନ୍ କେତେ ରେଟ୍ ଥିଲା ଯେ, ତାରପରେ ଜାନି ପାରବେ। ଆଚ୍ଛା, ଆଚ୍ଛା। ଦେଖୁନ୍, କମ୍ ଦାମର ସମ୍ବଲପୁରୀ ଶାଢ଼ୀ, ଗୁଟେ ନୂଆ କଲର ଆଜ୍ଞା ଘରେ ଆନିଛନ୍। ଆର୍ ଦେଖୁନ୍, ଇତାର ଆଞ୍ଚଲ ସାଇଡ୍। ଏଟା ଟିକେ ଅଫିସିଆଲିଆ କଲର ମାନେ। ଅଫିସିଆଲ କଲର ନାଇଁ? ଅଫିସିଆଲ କଲର ଏ। ବଡି ସାଇଡ୍ ତ ଆପଣମାନେ ଦେଖି ପାରଲେ। ତ ଭଲସେ ସ୍କ୍ରିନଶଟ୍ ମାରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରୁନ୍, ସବୁଥିର୍ ଦାମ ଆପଣମାନେ ଜାନି ପାରବେ। ତାର କଲର ମାନେ ଦେଖୁନ୍। ଆଚ୍ଛା, ହେଇ ଡିଜାଇନରେ କଲର ମାନେ। କଲର ମାନେ। ଆରେ ବାହ, ବହୁତ ସୁନ୍ଦର କଲର ହେଇଛେ ଦେଖୁନ୍, ଆଉ ଡିଜାଇନ ବି ପୁରା ବହୁତ ବଢ଼ିଆ ଆସିଛେ। ଆର୍ ଦେଖୁନ୍, ପୁରା ବଢ଼ିଆ କଲର ଦେଖୁନ୍, ଡିଜାଇନ ଦେଖୁନ୍, ପୁରା କମ୍ ଦାମର କଲେକ୍ସନ୍ ଥାନ ଶାଢ଼ୀ ଏ, ବ୍ଲାଉଜ ପିସ୍ ବାଲା ଏ। ଆର୍ ଦେଖୁନ୍, ହେଇ ଟାଇପର, ବାକି ଧଡ଼ି ଟିକେ ଅଲଗା କାମ ହେଇଛେ। ହଁ, ଟିକେ ଦେଖୁନ୍, ଅଲଗା ରହୁଛେ। ଅଲଗା ରହୁଛେ। ଆଉ ଦେଖମା, ଇଟା ବି ଦେଖୁନ୍, ଟିକେ ପ୍ୟାଟର୍ନ ଚେଞ୍ଜ ହେଇଛେ। ନାଇଁ, ନାଇଁ, ହେଇ ସେମ୍ ଆଜ୍ଞା? ସେମ୍ଟା, ସେମ୍ଟା। ସେମ୍ ଏ, ସେମ୍ ଏ। ସେମ୍ ରେଟ୍‌ର ସେମ୍ଟା। ଚଲୋ, ଠିକ୍। ସବୁ ସମାନ ଦାମରେ ନାଇଁ? ଦେଖୁନ୍, ଆଉ ଗୁଟେ ଫୁଲ୍ ବଜେଟ୍ ବାଲା ଶାଢ଼ୀ ଆପଣମାନେ ଦେଖୁନ୍, ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, କେନ୍ତା କାମ ହେଇଛେ। ମାନେ ଅଲଗା ଭିଡିଓରେ ଦେଖିଲେ ଜାନି ପାରବେ। ସବୁ ସପ୍ତାହ ଦେଖା ହଉଛି। ଠିକ୍। ତ ଆପଣମାନେ ପୁରୁଣା ଭିଡିଓକେ ଭିଜିଟ୍ କରୁନ୍। କମି ଯାଇଛେ। ଇଥୁ କମି ଯାଇଛେ। ଏଇନେ ବି 100-150 ଟଙ୍କା କମି ଇଥି ବି 100-150 କମିଛେ। ହଁ, ହଁ। ତ ଆପଣମାନେ ରେଟ୍ ଜାନବାକେ ଚାହୁଁଛନ୍, ତ ପୁରୁଣା ଭିଡିଓକେ ପକ୍କା ଭିଜିଟ୍ କରବେ, ସେ ତାର ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ ଥି ଦେଇଦେମି। କଲର ମାନେ ଦେଖୁନ୍, କଲର। ତାର କଲର ମାନେ, ହଁ। ହେଇ ସମାନ ଦାମରେ ଆଏବା। ସମାନ ଦାମରେ କଲର। ବଢ଼ିଆ, ବଢ଼ିଆ। ତ ଦେଖମା। ତାର ବହୁତ କଲର ବାହାରବା, ଆମେ ଦେଖେଇ ଆରେ ବାହ, କଲର ମାନେ ସବୁ ଦେଖି ଦଉନ୍। ଆପଣଙ୍କୁ ବଡ଼ ଶାଢ଼ୀ ଲେଖା କାମ ମିଲୁଛେ। ଦେଖୁନ୍, ସାନ ଶାଢ଼ୀରେ, ଦେଖୁନ୍, ଆଉ କଲର ମାନେ କେନ୍ତା କେନ୍ତା ବାହାରୁଛେ, ସବୁ ଭଲସେ ଆପଣମାନେ ଦେଖୁନ୍, ପୁରା ଭଲସେ ଦେଖୁନ୍। ଦେଖି ପାରୁଛନ୍ କଲର ଭେରିଏଣ୍ଟ ମାନେ, ପୁରା କମ୍ ଦାମରେ ଆପଣଙ୍କୁ କ୍ୱାଲିଟି କଲେକ୍ସନ୍ ଆଜ୍ଞା ଘରେ ପ୍ରୋଭାଇଡ କରୁଛନ୍। ଦେଖୁନ୍। ଏଟା ଗୋଟେ ଡିଜାଇନ ଦେଖୁନ୍। ପୁରା ୟୁନିକ୍ କଲେକ୍ସନ୍ ଦେଖୁନ୍। ଇଥି ଆପଣଙ୍କୁ ଧଡ଼ି ଥି ବାନ୍ଧ କାମ ମିଲୁଛେ, ଦେଖି ପାରୁଛନ୍। ଏଟା ପେପର ଡିଜାଇନ ଶାଢ଼ୀ ବୋଲସନ୍। ଦେଖୁନ୍ କେନ୍ତା କାମ ହେଇଛେ। ଇଥି ବ୍ଲାଉଜ ପିସ୍ ଆଏବା ଆଜ୍ଞା? ବ୍ଲାଉଜ ପିସ୍ ନାଇଁ। ନାଇଁ ଆସେ। ଠିକ୍। ତ ଶାଢ଼ୀ ଯଦି ଭଲ୍ ଲାଗୁଛେ, ଆପଣମାନେ ଫଟୋ ରଖୁନ୍। ତ ଇତାର କିଛି କଲର ବାହାରିବା? କୁହାହେଇଛେ, ଅଲଗା ସପ୍ତାହ କଲର କୁହାହେଇଛେ। ଦାମ କୁହାହେଇଛେ ନାଇଁ କି? ଦାମ କୁହାହେଇଛେ। ଠିକ୍, ଠିକ୍। ଆପଣ ଖାଲି ଦେଖୁନ୍ କଲର ମାନେ ତାର। ଠିକ୍, ତାର କଲର ମାନେ ଦେଖୁନ୍। ତ ଆଜ୍ଞା ଘରେ ବହୁତ ବଢ଼ିଆ ଆପଣଙ୍କୁ ଇନଫରମେସନ୍ ଦେଇଛନ୍। ଆପଣମାନେ ଆକ୍ଚୁଆଲି ଦାମ ଜାନବାକେ ଚାହୁଁଛନ୍, ପୁରୁଣା ଭିଡିଓକେ ଭିଜିଟ୍ କରୁନ୍, ଦେଖୁନ୍ କଲେକ୍ସନ୍। କଲେକ୍ସନ୍ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। କଲର ମାନେ ସବୁ ବାହାରୁଛେ, ଇଟା ଗୁଟେ ମସ୍ତ କଲରଟେ ବାହାରୁଛେ ଦେଖୁନ୍। ବଢ଼ିଆ କଲର। ବଢ଼ିଆ କଲର ଦେଖୁନ୍। ଘରକେ ଆସବେ ସବୁ। ବଢ଼ିଆ, ବଢ଼ିଆ। ଦେଖବେ କଲର ମାନେ, ଡିଜାଇନ ମାନେ। ନା, ମଠା କେ ରେଟ୍ ବି ଦେଖବେ, ଆର୍ ଯେନୁ କହୁଛେ ନେବେ। ବଢ଼ିଆ, ବଢ଼ିଆ ଦେଖୁନ୍। ଦାମ ମାନେ ଆପଣମାନେ ଦେଖିକିରି ନେବେ, କ୍ୱାଲିଟି ଜାନିକିରି ନେବେ। ଦେଖୁନ୍, ଆପଣମାନଙ୍କୁ ଶସ୍ତା ଦରକାର, ତାର ସାଙ୍ଗେ କ୍ୱାଲିଟି ବି ଦରକାର, ତ ଆପଣମାନେ ଆଁଖ୍ ଲୁମିକିରି ଆଜ୍ଞାକର ଘରକେ ପହଞ୍ଚୁନ୍। ଏଟା ଆରାମସେ ଦେଖିକି ଡିଜାଇନ ମାନେ ଦେଖିକି ନେଇ ଦେଖିକି ନେଇ ପାରବେ, ନାଇଁ? ରେଟ୍ ମାନେ ବି ଜାନି ପାରବେ। ଜାନି ପାରବେ। ଆକ୍ଚୁଆଲି କହି ନାଇଁ ହେବାର। ରେଟ୍ ନାଇଁ କହି ବୋଲି କିଛି ଅଧିକା ରେଟ୍ ନାଇଁ କରୁ। ଦେଖୁନ୍, ଆଜ୍ଞା ଘରେ ମଜବୁର ହନ୍। ପୁରୁଣା ଭିଡିଓର ରେଟ୍ ଯେନ୍ଟା ଥିଲା, ହେ ରେଟ୍ରେ ଦିଆ ହେବା। ଦେଖୁନ୍, ତାରନୁ ବି ଶସ୍ତାରେ ମିଲବା। ହଁ। ତାରନୁ ବି ଶସ୍ତା। ରେଟ୍ ଯେନ୍ କମି ଯାଇଛେ, 1000, 800 ସବୁ କମରେ ବି ଦିଆ ହେବା। ଦିଆ ହେବା, ନାଇଁ? ଦେଖୁନ୍, ଶାଢ଼ୀ ଆପଣମାନେ ଦେଖିପାରୁଛନ୍। ଦେଖୁନ୍, ଇଟା ଗୁଟେ ବହୁତ ସୁନ୍ଦର କଲେକ୍ସନ ଦେଖଉଛନ୍ ଆପଣଙ୍କୁ। ବକ୍ସ ବକ୍ସ ଭିତରେ ସପ୍ଟା କାମ ମିଲୁଛେ, ଝୁଟି କାମ ମିଲୁଛେ, ମାନେ ପେରେ ପେରେ ଟାଇପର କିଛି ଲାଗୁଛେ। ଟିକେ ଡିଟେଲ ହିସାବେ ଦେଖମା। ଏଟା ବ୍ଲାଉଜ ପିସ୍ ଅଛେ ଏଟା। ଇଥି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। ଦେଖୁନ୍, ପେରେ ପେରେ ଟାଇପର ଶାଢ଼ୀ ଅଛେ। ହେଇଛେ, ରେଟ୍ ମାନେ ଜାନି ପାରବେ ଭିଡିଓ ଦେଖିଲେ। ଆଚ୍ଛା, ଆଚ୍ଛା। ତ ସବୁ ଡାଉଟ ଆପଣମାନଙ୍କର କ୍ଲିୟର ହେଇଯିବା, ପୁରୁଣା ଭିଡିଓକେ ଆପଣମାନେ ଭିଜିଟ କରବେ। ଦେଖୁନ୍। ଏଟା କଲର ଦେଖୁନ୍। ତାର କଲର ନାଇଁ? ହଁ। ଦେଖୁନ୍, ବହୁତ ସୁନ୍ଦର କଲର। ସବୁ ବ୍ଲାଉଜ ପିସ୍ ବାଲା ଏଟା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଠିକ୍। ଦେଖୁନ୍, ସୂତା ଧଡ଼ିର କାମ ହେଇଛେ। ଆର୍ ପୁରା ଶାଢ଼ୀରେ ଆପଣଙ୍କୁ ଏନ୍ତେ ହିଁ ଲୁକ୍ ମିଲବା, ଏନ୍ତେ ହିଁ ୱାର୍କ ମିଲବା। ଇ ମୁସାନୁ ସେ ମୁସା ଆଞ୍ଚଲ ବାନ୍ଧ କାମ ଆପଣମାନେ ଦେଖୁନ୍, ପୁରାପୁରି ଟ୍ରେଡିସନାଲ କଲେକ୍ସନ ହେ, ଡିମାଣ୍ଡିଂ କଲେକ୍ସନ ହେ। ଦେଖୁନ୍, ଇ କଲେକ୍ସନ ଆପଣଙ୍କୁ ପାଟ ଧଡ଼ି ମିଲୁଛେ, ବଡ଼ ବଡ଼ ସପ୍ଟା କାମ ମିଲୁଛେ, ଆଉ ସେ କାଁ ବୋଲସନ୍ ଯେ ଗୁଟେ ବୁଟି ୱାର୍କ ମିଲୁଛେ। ଆରେ ବାହ! ଏଟା ବଙ୍କି କାମ ହେ। ଆଚ୍ଛା, ବଙ୍କି ଧଡ଼ି ମଧ୍ୟେ ଏଟା ବାନ୍ଧ ପଡ଼ିଛେ ନାଇଁ? ହଁ। ମସ୍ତ କାମ ହେଇଛେ ଦେଖୁନ୍, ଗୁଟେ ନୂଆ କଲେକ୍ସନ ଦେଖାଲେ। ଏଟା ନାଇଁ ମିଲେ କାହିଁ ବି ହେନ୍ତି। ପୁରା ନୂଆ କଲେକ୍ସନ ହେ। ପୁରା ନୂଆ କଲେକ୍ସନ। ଏଟା ଆଠ ଧଡ଼ି ବାଲା ଆଜ୍ଞା? ଆଠ ଧଡ଼ି ବାଲା ଏଟା। ଦେଖୁନ୍, ଆଠ ଧଡ଼ି ବାଲା କଲେକ୍ସନ। ଆଜ୍ଞା, ଇ ଶାଢ଼ୀକେ ଭିତର ବାହାର ଟିକେ ଭଲ୍ କରି କାମ ଦେଖାବେ। ଦେଖୁନ୍, ପୁରା ଭଲ୍ ଭାବେ ଆପଣମାନେ ଲୁକ୍ ଦେଖୁନ୍, କେନ୍ ହିସାବେ ୱାର୍କ ହେଇଛେ। ପୁରା ଭଲ୍ ଭାବେ। କମି ହେଇଛେ ରେଟ୍ ମାନେ। ଆଚ୍ଛା, ଇଥି ବି କମି ହେଇଛେ? 800, 1000 ଲେଖା କମି ହେଇଛେ। ୱାଓ, ଇଥି ବି 1000 କମିଛେ? ହଁ, ରେଟ୍ ତ କିଛି କହି ନାଇଁ ହେବା। ଘରକେ ଭିଜିଟ୍ କଲେ ଏଟା ଦେଖି ପାରବେ। ତ ପରଫେକ୍ଟ ପ୍ରାଇସ୍ ଜାନବାର୍ ଲାଗି ଆପଣମାନେ ଆଜ୍ଞାକୁ ଫୋନ୍ କରୁନ୍, ହଁ। ନାହେଲେ ମେସେଜ କରୁନ୍। ଆର୍ ଗୁଟେ କଲର ଦେଖୁନ୍, ହେଇ ଆଠ ଧଡ଼ି ଉପରେ ଆଜ୍ଞା ଘରେ ଦେଖଉଛନ୍। ଦେଖୁନ୍, କଲର କମ୍ବିନେସନ ଏଣ୍ଡ ୱାର୍କ ଆପଣମାନେ ଦେଖୁନ୍। ଇଟା ବି 1000 ଶସ୍ତାରେ ଆଇବା ଆଜ୍ଞା? ହଁ, 800, 1000 ଲେଖା। 800, 1000 ଶସ୍ତାରେ ଆଇବା ନି? ଦେଖୁନ୍, କାମ ଦେଖୁନ୍ ଆପଣମାନେ କେନ୍ତା ୱାର୍କ ହେଇଛେ ଦେଖୁନ୍, ଦେଖି ପାରୁଛନ୍। ପୁରା ହେଭି ହେଭି କଲେକ୍ସନ, ଆର୍ ଆପଣମାନଙ୍କୁ କ୍ୱାଲିଟି ବି ଦଉଛନ୍ ଆଉ ଚିପ୍ ରେଟ୍ରେ ବି ଦଉଛନ୍। ଦେଖୁନ୍ କେନ୍ତା କାମ ହେଇଛେ ଇଥି ଆଜ୍ଞା। ଇଥର ନୂଆ କାମ ହେଇଛେ, ଇ ଧଡ଼ି ବାନ୍ଧର ଇଟା ଗୁଟେ ବାନ୍ଧ କାମ। ହଁ, ହଁ। ବଢ଼ିଆ ଗୁଟେ ନୂଆ ଡିଜାଇନ ଇଥର ହେଇଛେ। ଦେଖୁନ୍, ଇଟାକେ ଲଲିତା ବିଶାଖା ବୋଲସନ୍ କି କାଁ ଆଜ୍ଞା? ହଁ, ହଁ, ହଁ। ଇଟା ନାଇଁ, ନାଇଁ ଆଜ୍ଞା, ଇଟା ଆମ ଗାଁ 1 କି 2 ଏ ଇଟା? ଇଟା? ହଁ? ଇଟା 1ଟା ଏଟା। ଇଟା 1 ଏ? ହଁ। ଆଚ୍ଛା, ଠିକ୍। ତ ଦେଖିନେଲା? ଇ ଶାଢ଼ୀ ମାନକେ ଟିକେ ବେଶୀ ନାଇଁ କମି, 100, 200 ଟଙ୍କା। ଇଟା ମାନେ ଟ୍ରେଡିସନାଲ ଶାଢ଼ୀ ନା, ୱାର୍ଲଡ ଫେମସ୍ ଶାଢ଼ୀ ମାନେ ଇଟା। ହଁ, ହଁ। ଠିକ୍। ତ ବହୁତ ତରସରେ ଇଥି ଦାମ କମସି। ହଁ। ଆଚ୍ଛା, ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା, ଦେଖମା। ଇଟା କୁମ୍ଭାର ଶାଢ଼ୀ। କୁମ୍ଭାର ଶାଢ଼ୀ, ହଁ। କୁମ୍ଭାର ଶାଢ଼ୀର କଲେକ୍ସନ ଆପଣମାନେ ପାଖୁ ଦେଖୁନ୍, ଧଡ଼ିର କ୍ୱାଲିଟି ଦେଖିଲେ, ଫୁଲ୍ ବଡିର ୱାର୍କର କ୍ୱାଲିଟି ଆପଣମାନେ ଦେଖୁନ୍। କୁମ୍ଭାର ଶାଢ଼ୀ ମାନେ ଯେନ୍ଟା କ୍ଲାସିକ୍ କଲର ଏଣ୍ଡ ଯେନ୍ ଚଏସ୍ କହେସନ୍, ଇଟା ହିଁ ତାର କଲର ଆଉ ଚଏସ୍ ହେ କୁମ୍ଭାର ଶାଢ଼ୀର। ଦେଖୁନ୍, ବାକି ଇ ଶାଢ଼ୀର ବହୁତ କଲର ଆଏସି। ଆଜ୍ଞା, ଆପଣଙ୍କୁ ମାନେ କେତେଟା କଲର ମିଲିଯିବା କୁମ୍ଭାର ଶାଢ଼ୀର? କୁମ୍ଭାର ଶାଢ଼ୀ ଆମର ଦୁଇଟା କଲର ଅଛି। ଦୁଇଟା କଲର, ଆଚ୍ଛା। ତ ଦେଖୁନ୍, ଇଟା କାଏଁ ଶାଢ଼ୀ ଯେ ଆମେ ଦେଖମା। ଦେଖୁନ୍, ଇଟା ଡାଲଖାଇ ଶାଢ଼ୀ। ଡାଲଖାଇ ଶାଢ଼ୀ। ଡାଲଖାଇ ଶାଢ଼ୀ। ଦେଖୁନ୍, କେନ୍ ହିସାବେ ବଜା ଗଜା ବାଜୁଛେ, ନୃତ୍ୟ ମାନେ ଚାଲିଛେ, ଆପଣମାନେ ସବୁ କିଛି ଦେଖି ପାରୁଛନ୍। ଫୁଲ୍ ଟ୍ରେଡିସନାଲ ଶାଢ଼ୀ ଏ, ପାରମ୍ପରିକ ସମ୍ବଲପୁରୀ ଶାଢ଼ୀ ଏ। ଦେଖୁନ୍, ସବୁ କିଛି ଇଥି ଦର୍ଶା ହେଇଛେ। ଆର୍ ଦେଖମା କେନ୍ ଶାଢ଼ୀ ବାହାରିବା। ଦେଖୁନ୍, ଇଟାକେ କହେସନ୍ କେନ୍ ଶାଢ଼ୀ? ପତର ଟୁଲା, ପତର ଟୁଲା ଶାଢ଼ୀ। ଦେଖୁନ୍, ଇଥି ବଢ଼ିଆ କାମ ହେଇଛେ। ଦେଖୁନ୍, ଧଡ଼ିର କାମ ଆର୍ ଫୁଲ୍ ବଡିର କାମ ଦେଖୁନ୍, ଆର୍ ଆଞ୍ଚଲ ସାଇଡଟା ଦେଖୁନ୍। ତ ସଠିକ୍ ଦାମ ଜାନବାକେ ଚାହୁଁଛନ୍ ଆପଣମାନେ, ଆଜ୍ଞାଙ୍କର ସାଙ୍ଗେ ଡାଇରେକ୍ଟ ଘରକେ ଆଇଲେ ଆର୍ ସୁନ୍ଦର ହେବା। ହଁ। ଅନଲାଇନ ଥି ବି ଚାହିଁବେ ତ ଆପଣମାନେ ପାଇପାରବେ, ଏନ୍ତା ନାଇଁ ଯେ ଖାଲି ଘରେ ଆସଲେ ମିଲବା, ଅନଲାଇନ ଥି ମିଲବା। ଅନଲାଇନ ବି। ଅନଲାଇନ ଥି ବି ମିଲବା। ଦେଖୁନ୍, ଇଟା କାଁ ବୋଲସନ୍ ଯେ, ଇଟା ବି ପତର ଟୁଲା କି ମହୁଲ ବେଟା ଆଜ୍ଞା? ଇଟା ପତର ଟୁଲା ନା? ପତର ଟୁଲା ଇଟା ବି। ଇଟା ବି ପତର ଟୁଲା। ତାର କଲର ଯେନ୍ଟା। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଦେଖିପାରଲେ, ଇଟା ଗ୍ରୀନ୍ ରେଡ୍‌ରେ ଅଛେ। ଦେଖୁନ୍, ଠିକ୍। ଇ କାଁ ମୁଇଁ ତ ଦାମ୍ ପଚରାମି ବୋଲୁଥିଲି, ଆଉ କାଁ କହେମା ଦାମ୍ ତ ଆଜ୍ଞା କରି। ଆଚ୍ଛା ଆଜ୍ଞା, ଇଟା ଆକ୍ଚୁଆଲି ମହୁଲ ବେଟ୍ ଆଏ ବୋଧେ ଇଟା, କି କାଣା? କେନ୍ଟା କି? ହଁ, ମହୁଲ ବେଟ୍ ଆଏ। ଇଟା ମହୁଲ ବେଟ୍ ଆଏ, ଇଟା ମହୁଲ ବେଟ୍ ଆଏ। ହଁ, ଆଚ୍ଛା, ଆଚ୍ଛା। ହଁ, ଇଟା ପତର ଟୁଲା, ସେଟା ମହୁଲ ବେଟ୍ ଆଏ। ହଁ। ଠିକ୍, ଠିକ୍। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଗୁଟେ ନୂଆ କଲେକ୍ସନ୍, ବଜେଟ୍ ବାଲା କଲେକ୍ସନ୍, ଚେକ୍ ବାଲା ଧଡ଼ି ଆଏ। ଦେଖୁନ୍, ହାଫ୍ ହାଫ୍ ହିସାବେ କାମ୍ ହେଇଛେ। ଦେଖୁନ୍, ଆର୍ ଇତାର୍ ଆଞ୍ଚଲ୍ ସାଇଡ୍‌ଟା ଦେଖିଦେମା। ଆର୍ ଆଜ୍ଞା, ଇଥି କେତେ କମିଛେ କି ନୂଆ କଲେକ୍ସନ୍? ନାଇଁ, ନାଇଁ, 100-200 ଲା କମିଯାଇଛେ। ଇଥି ବି କମିଛେ 100-200। କମ୍ ରେଟ୍‌ର ଶାଢ଼ୀ ମାନେ ତ। ଆଚ୍ଛା, କମ୍ ଦାମର ଶାଢ଼ୀ ଏ। 100-200। ଆଚ୍ଛା, କମ୍ ଦାମ ଶାଢ଼ୀରେ 100-200 ଲେଖା କମିଛେ। ଠିକ୍। ଦେଖୁନ୍ ଭେରାଇଟି। ତ ଆପଣଙ୍କୁ କିଛି ନୂଆ କଲେକ୍ସନ୍ ଅରିଜିନାଲ୍ ପାଟ ଉପରେ ବି ଦେଖା ହେବା ଇ ଭିଡ଼ିଓରେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍, କ୍ୱାଲିଟି ଇତାର କାଣା ଏ, ଆପଣମାନେ ନାଇଁ ଛୁଇଁଲେ ନାଇଁ ଜାନି ପାରନ୍। ଦେଖୁନ୍, ଏତେ ସୁନ୍ଦର କାମ ହେଇଛେ ଆଉ କ୍ୱାଲିଟି ବି ଏତ୍କି ଜବରଦସ୍ତ ଅଛେ। ପୁରା ଶାଢ଼ୀ ଦେଖି ପାରଲେ। ଆଉ ଦେଖୁନ୍, ଇ ସବୁ ଯେନ୍ଟା ଆମେ ବାଛି ବାଛି କଲେକ୍ସନ୍ ରଖିଛନ୍, ଆମେ ସବୁ ଦେଖମା। ଦେଖୁନ୍, ମସ୍ତ କଲେକ୍ସନ୍। ଗୁଟେ ହପ୍ତା ଆଣିଥିଲୁ କେତେ ପିସ୍, ଚାର୍ ପାଞ୍ଚ ପିସ୍ ସବୁ ସରିଗଲା। ଚାର୍ ପାଞ୍ଚ ପିସ୍ ଯାହା ଥିଲା ସବୁ ସରିଗଲା। ସରିଯାଇଛି। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖୁନ୍, ଫେରା ୱାର୍କ ହେଇଛେ। ତ କାମ କି ଚାହିଁକି ବହୁତ ବଢ଼ିଆ ରେଟ୍ ଅଛି ଏଇଟା। ମୋଷ୍ଟ କଷ୍ଟଲି ୱାର୍କ ଇ ଶାଢ଼ୀରେ ହେଇଛେ, ଆପଣମାନେ ଦେଖୁନ୍। ଏଇଟା ଥାନ ଶାଢ଼ୀ ଆଜ୍ଞା ନାଇଁ? ହଁ, ଥାନ ଶାଢ଼ୀ। ଆଚ୍ଛା, ଇଥି ବ୍ଲାଉଜ ପିସ୍ ଆଏବା? ହଁ, ବ୍ଲାଉଜ ପିସ୍। ଠିକ୍, ତ ଦେଖିଦେମା, ଆଦେ ବ୍ଲାଉଜ ପିସ୍ ଅଛେ। ଆଚ୍ଛା। ଆପଣମାନେ ଅଚିନ୍ତା ରହୁନ୍, ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ମସ୍ତ କଲେକ୍ସନ୍ ଦେଖଉଛନ୍ ଆପଣମାନେ। ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗ୍ବା। ୟଙ୍ଗ ଏଜ୍ ପିନ୍ଧୁନ୍ କି ଓଲ୍ଡ ଏଜ୍ ପିନ୍ଧୁନ୍, ଯିଏ ବି ପିନ୍ଧବେ ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଦେଖୁନ୍। ବମକେଇ କାମ ଟିକେ ଟିକେ ଅଛେ। ଇ ମାନେ ବକ୍ସ ଭିତରେ ଏଟା ବମକେଇ ୱାର୍କ ହେଇଛେ ନି? ବମକେଇ ୱାର୍କ ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଏଟା ଟିକେ ବମକେଇ ୱାର୍କ ଆପଣଙ୍କୁ ମିଲୁଛେ। ବମକେଇ ବାନ୍ଧ ଏଟା। ବାନ୍ଧରେ ବମକେଇ ୱାର୍କ। ଦେଖୁନ୍, ଆପଣଙ୍କୁ ବମକେଇ ଷ୍ଟ୍ରିପ୍ ବି ମିଲୁଛେ, ଦେଖି ପାରୁଛନ୍। ତ ଦେଖୁନ୍, ଆର୍ ଆମକୁ ଏଟା, ସରି, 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 ସରି। ରେଟ୍ ତ କିଛି ମେନସନ୍ ନାଇଁ। ରେଟ୍ ତ ମେନସନ୍ ନାଇଁ କରି ହେବାର, ମଜବୁର ମୁଇଁ ବି ଆଏ, ଆଜ୍ଞା ଘରେ ବି ହମ୍। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଇ ସବୁ ବଛା ବଛା କଲେକ୍ସନ୍ ହେ। ୱାଓ! ତ ଆଜ୍ଞା ଘରେ ହାତେ ଧରି ନେଇଛନ୍ ମିଲନ ସପ୍ଟାରେ ଶାଢ଼ୀଟେ। ଦେଖୁନ୍, ବକ୍ସ ଡିଜାଇନ ହେଇଛେ, କାମ ଦେଖୁନ୍, ପୁରା ନୂଆ କଲେକ୍ସନ୍ ହେ। ଗଲା ଥରନୁ ଇ ଥର ଇ ଶାଢ଼ୀଟା ନୂଆ ହେ, ପହେଲା ଦେଖା ହଉଛେ। ଆପଣମାନେ ଦେଖୁନ୍, ଇଟା ଫେର୍ ମୁଇଁ ଏଇଟା ସୋର୍ କରି ନଉଛେ, ଫେର୍ ଭୁଲି ଯାଉଛେ। ଇଟା ଛାଡ଼, ଆରେ। ନାଇଁ, ରେଟ୍ ତ କିଛି କରି ନାଇଁ। ଆରେ ରେ, ହେ ଅଭ୍ୟାସଟା ରହିଯାଇଛେ। ଘରକେ ଭିଜିଟ୍ ଅଭ୍ୟାସଟା ରହିଯାଇଛେ। ଘରକେ ଭିଜିଟ୍ କଲେ ଏଟା ମାନେ ସବୁ। ଆଚ୍ଛା, ଦେଖୁନ୍, ପୁରା ହାଉ କରୁଛେ। ଆପଣମାନେ ଦେଖୁନ୍, ମିଲନ ସପ୍ଟାରେ ଆପଣଙ୍କୁ ଶାଢ଼ୀ ମିଲୁଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ପୁରା ଶାଢ଼ୀର ଲୁକ୍, ଆଞ୍ଚଲ ସାଇଡ୍‌ଟା ବି ଦେଖିଦେମା, ପୁରା ମ୍ୟାଚିଂ କାମ ଆଜ୍ଞା ନାଇଁ? ମ୍ୟାଚିଂ କାମ। ପୁରା ମ୍ୟାଚିଂ କାମ ହେ, ଆଞ୍ଚଲ ଯେନ୍ତା, ବଡି ହେନ୍ତା, ପୁରା ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଦେଖି ପାରୁଛନ୍ ଶାଢ଼ୀ। ଆଉ ଦେଖମା କେନ୍ତା କେନ୍ତା ଡିଜାଇନର ଅଛେ। ଫେର୍ ଥରେ ଆଜ୍ଞା ଘରେ ହାତେ ଧରି ନେଇଛନ୍, ଦେଖୁନ୍। ଆଉ ମୋର୍ ହିସାବେ ତ ଆଜ୍ଞା ଇ ଶାଢ଼ୀ କିଛି ନା ହେଲେ ବି 8000 ଉପରେ ହେବା। ଆଜ୍ଞା, ଦାମ୍ ତ ସଠିକ୍ ନାଇଁ ବତେଇ ପାରବେ, ବାକି ଏତ୍କି ତ ବତେଇ ପାରବେ, 8000 ନୁ ଜହ ହେବା କି କମ୍ ହେବା? ଏଟା ତ? ହଁ। ଏଟା, ହଁ, 8000 ଉପରେ ଟିକେ ଅଛି। ଟିକେ 8000 ଉପରେ ହେବା? ହଁ, 8000। 8000 ଟିକେ ଉପରେ ହେବା ନାଇଁ? ହଁ। ଦେଖୁନ୍, କାମ୍ ଦେଖୁନ୍, ପୁରାପୁରି ପିଓର ମିଲନ ସପ୍ଟା ୱାର୍କ ହେଇଛେ। 8000 ଉପରେ ଆପଣମାନକୁ ପଡ଼ବା। ଆପଣମାନେ ସଠିକ୍ ଦାମ୍ ଜାନବାର୍ ଲାଗି ଆଜ୍ଞାକୁ ଫୋନ୍ କରବେ, ନାହେଲେ ମେସେଜ କରବେ। ନେକ୍ସଟ ଦେଖୁନ୍, ଆର୍ ଗୁଟେ ମିଲନ ସପ୍ଟା କଲେକ୍ସନ୍ ଆପଣଙ୍କୁ ଡବଲ ଧଡ଼ିରେ ମିଲୁଛେ, ସାଙ୍ଗେ ରୁଦ୍ରାକ୍ଷ ଧଡ଼ି ହେଇଛେ, ପାଟ ଧଡ଼ି ହେଇଛେ। ଦେଖୁନ୍, ତ ଜାନମା। ଆଚ୍ଛା ଆଜ୍ଞା, ଇଟା 8000 ଭିତରେ ଆଏବା କି 8000 ଉପରେ ଆଏବା? ଏଇଟା ବି ଉପରେ ଅଛି। 8000 ଉପରେ ଆଏବା ନାଇଁ? ଉପରେ ଅଛି। ମାନେ ମିଲନ ସପ୍ଟା ସାଙ୍ଗେ ଦେଖୁନ୍ ଡବଲ ଧଡ଼ି ପଡ଼ିଛେ, ଫେର୍ ପାଟରେ କାମ ହେଇଛେ। 8000 ପ୍ଲସ୍ ଆପଣଙ୍କୁ ପଡ଼ବା। ଏ ରେଟ୍ ନାଇଁ ବତାବାର, ହେନ୍ତା କିଛି ନାଇଁ ଭାବନା। ଆମର ଯେନ୍ ରେଟ୍ ଥିଲା, ସେ ରେଟ୍‌ରୁ କମି ଯାଇଛେ, କମ୍ ରେଟ୍‌ରେ ଦିଆ ହଉଛେ ଏଟା। ଆଚ୍ଛା, ଦେଖୁନ୍, ବଜେଟ୍ ବାଲା କଲେକ୍ସନ୍ ଦେଖମା। ଏଠି କମ୍ ଦାମେ ଏଟା। ଆଚ୍ଛା, ଏଟା କମ୍ ଦାମ ଦିଆ ବାଲା ଶାଢ଼ୀ ନାଇଁ? ଦେଖୁନ୍, କାମ ଦେଖୁନ୍, ପେରେ ପେରେ ମଡେଲ କଲେକ୍ସନ୍। ଆଉ ଇତାର ଆଁଚଲ ସାଇଡ୍ ଦେଖିଦେବେ, ଦେଖୁନ୍ କେନ୍ତା କାମ ହେଇଛେ, ବାନ୍ଧ ୱାର୍କ ହେଇଛେ, ଦେଖିପାରଲେ। ଆଉ ଦେଖମା ଇତାର ପରେ ନୂଆ କଲେକ୍ସନ୍ ମାନେ। ଦେଖୁନ୍, ଇ କଲେକ୍ସନ୍‌ରେ ଆପଣଙ୍କୁ ବଡ଼େ ବଡ଼େ ସପ୍ଟା କାମ ମିଲବା, ପାଟ ଧଡ଼ିରେ କାମ ହେଇଛେ, ଦୁଇ ଫୁଲିଆ ଧଡ଼ି ୱାର୍କ ହେଇଛେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ୱାଓ, ବହୁତ ସୁନ୍ଦର କଲେକ୍ସନ୍। ଆପଣମାନେ ଭଲସେ ଦେଖବେ ତ ପୁରା ଖୁସ୍ ହେଇଯିବେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ଦେଖୁନ୍ ପୁରା ଭଲସେ ଦେଖୁନ୍, ପୁରା ଭଲସେ ଆପଣମାନେ ଦେଖୁନ୍, ଗୁଟେ ନୂଆ ହିସାବେ କାମ୍ ହେଇଛେ, ଆପଣମାନେ ଦେଖିପାରଲେ। ଦେଖୁନ୍, ଇ ଡିଜାଇନରେ ଆପଣଙ୍କୁ ଦୁଇଟା ଶାଢ଼ୀ ମିଲବା, ଯୁଡ଼ି ଯୁଡ଼ି ଆଭେଲେବଲ୍ ଅଛେ। ଦେଖୁନ୍ ପ୍ୟାଟର୍ନ ଆପଣମାନେ ଦେଖୁନ୍, ପୁରା କମ୍ ଦାମ ବାଲା ଶାଢ଼ୀ ଏ। ଆଞ୍ଚଲ। ଯୁଡ଼ି ମିଲିଯିବା ଏଟା। କାଁ ବୋଇଲେ ଆଜ୍ଞା? ଯୁଡ଼ି ମିଲିଯିବା, ଏଟା। ଯୁଡ଼ି ମିଲିଯିବା। ଦେଖୁନ୍, ମୋର୍ ହାତେ ଅଛେ। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ ନି? ଦେଖୁନ୍, ଯୁଡ଼ି ହିସାବେ ଆପଣଙ୍କୁ ମିଲବା। ତ ଇହାଦେ ଆମେ ଆଜ୍ଞାକର୍ ନୂଆ ପାଟ ଶାଢ଼ୀ କଲେକ୍ସନ ମାନେ ଦେଖମା। ଦେଖୁନ୍, କେତେ ସୁନ୍ଦର କଲର ହେଇଛେ ଆଞ୍ଚଲର, ଆପଣମାନେ ଦେଖିପାରଲେ। ଇ ପାଟ ମାନକେ ବି କମି ଯାଇଛେ, ହେଲା। ଆଚ୍ଛା, ପାଟ ନେ କେତେ କମିଛେ ଆଜ୍ଞା? 1000 ଟଙ୍କା, 500 ଟଙ୍କା ଲେଖା କମି ଯାଇଛେ। ଆଚ୍ଛା, 500ରୁ 1000 ପାଟରେ ବି କମିଛେ। ହଁ। ଠିକ୍। ସେଇ କ୍ୱାଲିଟିରେ କମି ଯାଇଛେ। ହେଇ କ୍ୱାଲିଟି ହେ। ସେଇ କ୍ୱାଲିଟି। ଆଚ୍ଛା, ଦେଖୁନ୍, ବହୁତ ଜାଗାରେ ଆପଣମାନେ ଶୁଣୁଥିବେ ଯେ ମାନେ କମ୍ ଦାମରେ ଶାଢ଼ୀ ଦଉଛନ୍, ମାନେ ଲୋ କ୍ୱାଲିଟିରେ, ବାକି ଇନେ ହେନ୍ତା କିଛି ନାଇନ। ଆପଣମାନଙ୍କ ଡାଉଟ୍ କ୍ଲିୟର ହେଇଯିବା, ଆପଣମାନେ ଇନକେ ଆସୁନ୍, ଆପଣମାନେ ଜାନି ପାରବେ ଆକ୍ଚୁଆଲି ଦାମ କେନ୍ତା ହେ, କ୍ୱାଲିଟି କେନ୍ତା ହେ। ଗ୍ଲାସର ଦୁଇଟା ତିନିଟା ଥିଲା, ସବୁ ସରି ଯାଇଛେ। ଆଚ୍ଛା, ଇ ପ୍ୟାଟର୍ନରେ? ଏଥିରେ ଡବଲ ପିସ୍ ଏଥର ରଖିଛୁଁ ଷ୍ଟକ୍। ଆଚ୍ଛା, ଏଥର ଡବଲ ପିସ୍ ଅଛେ। ଡବଲ ପିସ୍ ଅଛେ। ଠିକ୍। ଦେଖୁନ୍, ବିଚିତ୍ରାପୁରୀର ଗୁଟେ ନାୟାବ କଲର, ୟୁନିକ୍ କଲର। ବିଚିତ୍ରାପୁରୀରେ ବି କମି ଯାଇଛେ। କମି ଯାଇଛେ। ଏଟାର ବି କଲର ଆସିଛେ, ଦେଖେଇ ଦେଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଗଲା ଥରନୁ ବି ଏଥର ଆଜ୍ଞା ଘରେ କହୁଛନ୍ ଦାମ କମି ଯାଇଛେ। କମି ଯାଇଛେ, କ୍ୱାଲିଟି କିଛି ଖରାପ ନାଇଁ। ସେଇ କ୍ୱାଲିଟି ହେ। ସେଇ କ୍ୱାଲିଟିରେ କମି ଯାଇଛେ ରେଟ୍। ଆଚ୍ଛା, ଦେଖୁନ୍, କାମ ଦେଖୁନ୍ ଆପଣମାନେ, ଗୁଟେ ନୂଆ କଲର ଆଜ୍ଞା ଘରେ ଉତରେଇଛନ୍। ଗଲା ଥର ଭିଡିଓ ଦେଖୁନ୍, ଇ ରେଟ୍, ଇଟାର ରେଟ୍। ଆଚ୍ଛା, ଜାନି ପାରବେ ନି କେଁ? ହଁ। ଗଲା ଭିଡିଓ ଦେଖଲେ ଜାନି ପାରବେ, ଗଲା ଥର କେତେ ଥିଲା ଆର୍ ଇଥର କେତେ ପଡ଼ବା ଜାନି ପାରବେ। ଆର୍ ଇ ପ୍ୟାଟର୍ନରେ ଆପଣଙ୍କୁ ବହୁତଟେ କଲର ମିଲିଯିବା, ଯେନ୍ତା କି ଦେଖୁନ୍, ଇଟା ଗୁଟେ ଦେଖୁଛନ୍। ଆଚ୍ଛା, ଦେଖୁନ୍, ଇଟା ଗୁଟେ ଦେଖୁନ୍, ଇଟା ଗୁଟେ କଲର ଅଛେ। ଆଉ ବି ବହୁତଟେ କଲର ଆପଣଙ୍କୁ ମିଲିଯିବା। ଆପଣମାନେ ଚାହୁଁଛନ୍ ତ ଆଜ୍ଞାକୁ ଆପଣମାନେ ମେସେଜ କରବେ। ଦେଖୁନ୍, ବର୍ତ୍ତମାନ ଦୁଇଟା କଲର ଦେଖଉଛନ୍, ଇଟା ଦୁଇଟା ନୂଆ କାମ ହେଇକିରି ଆସିଛେ। ଦେଖୁନ୍। ଇଟା purple colour. Purple and black ହ୍ୱାଇଟ୍‌ରେ ଅଛି। ଠିକ୍। ତ ଦେଖୁନ୍, ଆଉ କଲେକ୍ସନ ମାନେ। ତ ଭିଡିଓ ଆଜ୍ଞା ଆମେ ବେଶୀ ଲମ୍ବା ନାଇଁ କରୁ, ଆପଣମାନେ ଆଜ୍ଞାକୁ ଡିମାଣ୍ଡ କରବେ ତ ସବୁ କିଛି ପାଇପାରବେ। ବାନ୍ଧ ଶାଢ଼ୀ ଉପରେ ବି କମି ଯାଇଛେ। ଆଚ୍ଛା, ଫୁଲ୍ ବାନ୍ଧ କଲେକ୍ସନ ଦେଖୁନ୍, ଅରିଜିନାଲ ହେ। ଇଟା ଫୁଲ୍ ପାଟ ହେ କି ହାଫ୍ ଟିସୁ ହେ? ଫୁଲ୍ ପାଟ ହେ। ଫୁଲ୍ ପାଟ ହେ ନାଇଁ? ଦେଖୁନ୍, ଧଡ଼ି, ମୁହଁ, ବଡି ସବୁ ଅରିଜିନାଲ ପାଟ ଆଏବା। ଆର୍ ଦେଖୁନ୍। ଇନେ ବି 900 ଟଙ୍କା କମି ଯାଇଛେ। ଇନୁ ବି 900 ଟଙ୍କା କମିଛେ। ହଁ। ବହୁତ ସୁନ୍ଦର। କମି ଯାଇଛେ ରେଟ୍। ହେଇ କ୍ୱାଲିଟିରେ। ହଁ, ଯେତେବେଳେ ଯେନ୍ ରେଟ୍ କମୁଛେ, ହେ ରେଟ୍‌ରେ ଦିଆ ହଉଛେ ମାଲ। ଠିକ୍। ଦେଖୁନ୍, ଆପଣମାନେ ଇ କଲେକ୍ସନ ପକ୍କା ଦୁସରା ଠାନେ ଦେଖିଥିବେ, କେତେ ମହଙ୍ଗା ଅଛେ ଆପଣମାନେ ଜାନିଥିବେ। ହେଲେ ଆପଣମାନେ ଆଜ୍ଞାକୁ ପଚରେଇକି ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ କେତେ ଟଙ୍କାରେ ପଡ଼ବା, ଆପଣମାନେ ଜାନବେ ତ ହଇରାଣ ହେଇଯିବେ, ମାନେ ବିଶ୍ୱାସ ନାଇଁ କରବେ, ଇ ଶାଢ଼ୀ ଆଜ୍ଞା କନେ ଏତେ ଶସ୍ତାରେ ମିଲି ପାରୁଛେ। ଦେଖୁନ୍, କଲେକ୍ସନ ଅରିଜିନାଲ ହେ। ତାର ବାଦେ ଦେଖୁନ୍, ପୁରାପୁରି ଅରେଞ୍ଜ। ଖୋଲା ନି ହେବା ତାରି। ସୂତା ବି ପୁରା ନୂଆ ଖୁଲନ୍। ଆଜ୍ଞା ଘରେ ଏଭେ ଇଟା ମାନେ ସାଙ୍ଗେ ସାଙ୍ଗେ ଇଟା ଧରିକିରି ଆନିଛନ୍ ଆର୍ ଇଟା ଭିଡିଓ ଷ୍ଟାର୍ଟ ହେଇଛେ, ଦେଖୁନ୍। ଇଟାର କଲର ବହୁତ ବାହାରବା, ବୁଝଲେ କି ନି? ମାନେ ଆଜି ତ ଭିଡିଓ ସବୁ ଦେଖେଇ ନାଇଁ ହେବାର, ବହୁତ କଲର ବାହାରବା। ମଙ୍ଗାରୁ ବାହାରିଛେ ଆଉ ଡାଇରେକ୍ଟ ଇଟା ଭିଡିଓ ଇଟା କରାହଉଛେ। ଦେଖୁନ୍, ମଙ୍ଗାନୁ ଆସିକିରି ଡାଇରେକ୍ଟ ଭିଡିଓ ହଉଛେ। ଦେଖୁନ୍, ଆଜ୍ଞାଙ୍କର ନିଜର ତିଆରି, ପୁରା ପିଓର ପାଟ ହେ। ଇଟା ନବକୋଠି ଦେଖମା। ନବକୋଠି ଦେଖୁନ୍, ନବକୋଠି। ଆଜ୍ଞା, ଇଥି ଡିଜାଇନ କିଛି ଚେଞ୍ଜ ହେଇଛେ ଭାଇ? ହଁ, ଟିକେ ଚେଞ୍ଜ ଡିଜାଇନ ହେଇଛେ। ଟିକେ ହେଇଛେ। ହଁ। ଦେଖୁନ୍, ବହୁତ ଫିନିସିଂ ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ଆଉ ମାନେ ଯେନ୍ଟା ଆଗରୁ ନବକୋଠି ଦେଖା ହେଇଥିଲା, ସେତାନୁ ଟିକେ ଅଲଗା ଅଛେ ଇତାର ପ୍ୟାଟର୍ନ। ଆଉ କ୍ୱାଲିଟି ଆଜ୍ଞା କେନ୍ତା ରହୁଛେ? ଏତାର ବଢିଆ ରହୁଛେ ପୁରା କ୍ୱାଲିଟି। ବଢିଆ ରହୁଛେ ନାଇଁ? ସବୁ ପୁରା ବେଷ୍ଟ କ୍ୱାଲିଟି ମାନ। ବେଷ୍ଟ କ୍ୱାଲିଟି, ବେଷ୍ଟ କ୍ୱାଲିଟି ଆଜ୍ଞା କରେ କହୁଛନ୍। ନେକ୍ସଟ ଦେଖୁନ୍, ତାର କଲର ମାନେ ବହୁତେ ଆପଣମାନେ ପାଇପାରବେ ନବକୋଠିର। ୱାଓ, ଗଜବ ଡେଜଲିଂ ହଉଛେ, ଆପଣମାନେ ଦେଖି ପାରୁଛନ୍। ଅରିଜିନାଲ ଆଜ୍ଞା? ହଁ, ନାଇଁ, ମିକ୍ସଟା। ଇଟା ମିକ୍ସ ହେ? ମିକ୍ସଟା। ଆଚ୍ଛା, ମିକ୍ସରେ ନବକୋଠି। ନବକୋଠି। ଆଚ୍ଛା, ମିକ୍ସରେ ନବକୋଠି। ମତେ ତ ଇଟା ଡେଜଲିଂରୁ ଲାଗଲା ଇଟା ଅରିଜିନାଲ ହେ। ବାକି ଦେଖୁନ୍ ଆପଣମାନେ, ଇଟା ଅରିଜିନାଲ ନୁହେଁ, ମିକ୍ସ ହେ। ପୁରା ଭଲସେ ଆପଣମାନେ ଦେଖୁନ୍। ତାର ବାଦେ ଆର୍ ଗୁଟେ ହେଇ ଡିଜାଇନ ଅଛେ ବୋଧେ ଆଜ୍ଞା? ହଁ, କଲର। କଲର ଖାଲି ଅଲଗା ହେ? କଲର ଅଲଗା। ମିକ୍ସରେ? ମିକ୍ସରେ, ହଁ। ଆଚ୍ଛା, ଦେଖୁନ୍, ମିକ୍ସରେ ଆଜ୍ଞା କରି ଦେଖୁଛନ୍, ଦେଖୁନ୍ ଡିଜାଇନ। ଏଟା ଡବଲ ପିସ୍ ଚାହିଁଲେ ବି ମିଳିଯିବା ଏଟା ମାନେ। ଆଚ୍ଛା, ଡବଲ ପିସ୍ ଚାହିଁଲେ ବି ଆପଣ ଚାରଟା କଲର ମିଲି ପାରବା। ଚାରଟା କଲର ବର୍ତ୍ତମାନ ଅଛେ। ଡବଲ ଡବଲ ପିସ୍ ବୋଇଲେ ବି। ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣମାନେ ମାନେ ଇତାର ଚାରଟା କଲର ପାଇପାରବେ। ଦେଖୁନ୍, ବର୍ତ୍ତମାନ ଦୁଇ ଦୁଇ ପିସ୍ ଆଭେଲେବଲ୍ ଅଛେ। କି କଲର ନାଇଁ ପାଇଥିବେ, କାହିଁ ବି ନାଇଁ ପାନ୍। ଦେଖୁନ୍, ଆପଣମାନେ ଇ କଲର ତ ପକ୍କା କାହିଁ ଦେଖି ନାଇଁ ଥିବେ। ନାଇଁ, କାହିଁ ନାଇଁ। ଆର୍ ଗୁଟେ ଇ କଲରଟା। ଠିକ୍। ତ ଦେଖୁନ୍, ଏଟା ଧଡ଼ି ସପ୍ଟା ଉପରେ ଦେଖୁନ୍। ଧଡ଼ି ସପ୍ଟା ନାଇଁ? ହଁ। ବାକି ବଡିରେ ମିନି ବୁଟି କାମ ହେଇଛେ। ମିନି ବୁଟି କାମ, ହଁ। ଆଚ୍ଛା, ଇଟା ଆମର ମିକ୍ସ ପାଟ ଆଜ୍ଞା? ମିକ୍ସ ପାଟ, ହଁ। ମିକ୍ସ ପାଟ ଏ। ଦେଖୁନ୍। ଇତାର ବି କଲର ବହୁତ ଅଛେ, ଏମିତି କିଛି ସବୁ ଦେଖେଇ ନା ହେବା। ଆପଣମାନଙ୍କୁ ଖାଲି ସାମ୍ପଲ୍ ଦେଖା ହଉଛେ, ଦେଖୁନ୍। ଇ ଡିଜାଇନରେ ଆପଣଙ୍କୁ ଆଉ କେନ୍ କଲର ଦରକାର, ତ ଆଜ୍ଞାକୁ ଆପଣମାନେ ବହୁତ କଲର ଅଛି, 8ଟା 10ଟା କଲର ଅଛି, ଘରକେ ଭିଜିଟ କରି ମେସେଜ କରୁନ୍। ଦେଖୁନ୍। ହେଲା। ରେଟ୍ ବି ଇନେ ବି କମ। ଆଜ୍ଞା, ଇ ଡିଜାଇନରେ 8-10ଟା କଲର ବାହାରିବା? ହଁ, ବାହାରିବା। ଠିକ୍। ଇତାର ବି ରେଟ୍ ମାନେ କମି ଯାଇଛେ, 700 ଠିକ୍। ତ ଆଜ୍ଞା, ଇ ଶାଢ଼ୀ ଆମେ ଭିଡ଼ିଓ ଏଣ୍ଡ କରମା। ହଁ। ତ ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ ଦେଖୁନ୍, ଇଟା କି କାଁ କଲର କହେମା ଆଜ୍ଞା? ମିକ୍ସ ପାଟ, ଇଟା ରାମା ଗ୍ରୀନ କଲର। ଇଟା ବି ରାମା ଗ୍ରୀନ କହେମା? ଡିପ୍ ରାମା ଗ୍ରୀନ ଟିକେ। ଆଚ୍ଛା, ଆଚ୍ଛା, ଦେଖୁନ୍, କାମ ଦେଖୁନ୍। ମିକ୍ସ ପାଟର ଦେଖୁନ୍। ଗୁଟେ ନୂଆ କଲର ଆମକୁ ଦେଖବାକେ ମିଲଲା। ମୋର୍ ଭିଡ଼ିଓ କଲା ଦିନୁ ଏନ୍ତା କଲର ମୁଇଁ କାହିଁ ଦେଖି ନାଇଁ ଥାଇ। କଲରଟା ଯିଏ ନେବା, ଇ କାହିଁ ବି କଲର ଏନ୍ତା ମଜବୁତର କପଡ଼ା ନାଇଁ ପାବା। ୱାଓ, ବହୁତ କ୍ୱାଲିଟିର। ବୁନେଇ ବି ଜବରଦସ୍ତ ଅଛେ। ଆର୍ ଦେଖୁନ୍, କାମ କେତେ ସଫା ଅଛେ। ଆଉ ଇ କଲର ଖାସ୍ ମୁଇଁ ଆଜି ବି ନୂଆ ଦେଖଲି। ଆରେ ବାହ! ଆଉ ଇ ଶାଢ଼ୀଟା ଯିଏ ନେବା, ମୋର୍ କଥା ମନେ ପକଉଥିବେ, ବହୁତ ବଢିଆ ଶାଢ଼ୀ ଦେଇଥିଲେ। କାଣା କହେବାକେ ଚାହୁଁଛନ୍? ପୁରା ବହୁତ ବଢିଆ ହେଇଛେ, କ୍ୱାଲିଟି ଦିଆ ହେଇଛେ ମିକ୍ସ ଉପରେ, ହେଲା। ଏନ୍ତା ହେ ବୋଲ। ନିଜର ତିଆରି ବୋଲିକେ ପୁରା ବହୁତ ବଢିଆ କ୍ୱାଲିଟି। ଆପଣ ସେମାନେ ଗ୍ୟାରେଣ୍ଟି ଦେଇ ପାରୁଛନ୍? ପୁରା ଗ୍ୟାରେଣ୍ଟି ଦିଆ ହବା, ହେଲା। ଚଲୋ। ଇ ଶାଢ଼ୀ ଗୁଟେ ନେଲେ ଗ୍ୟାରେଣ୍ଟି ପୁରା ଦିଆ ହବା। ତ ଆଜ୍ଞା, ଆମର ଭିଡ଼ିଓ କେ ତ ଇନେ ଏଣ୍ଡ କରମା। ହଁ। ଆଉ କାଣା କହେବାକେ ଚାହେବେ, କାଣା ମେସେଜ ଦେମା? କାଣା ମେସେଜ ହେଲା, କଷ୍ଟମର ମାନେ ଯେତ୍କି ଅଛନ୍ ଆମର ନାଇଁ କେଁ? ଆଜ୍ଞା। ସବୁ କଷ୍ଟମର ମାନକେ ଘରକେ ଆସବେ, ହଁ, ଦେଖବେ, ହଁ। ରେଟ୍ ମାନ ବି 800 1000 ସବୁ କାଟି ଦିଆ ହେଇଛେ। ଆଚ୍ଛା, ଆଚ୍ଛା। ବାକି ରେଟ୍ ତ କିଛି ମେନସନ୍ କରା ନାଇଁ ହେବା। ଆଜ୍ଞା। ସପ୍ତାହଟେ ଖଣ୍ଡେ ପରେ ଜଣା ପଡବା କାଣା। ଜଣା ପଡିଯିବା, ମାନେ ତାର ପରେ ଫେର୍ କ୍ଲିୟର, ମାନେ ଦାମ ବତା ହେବା। ବତା ହେବା କି କାଣା ଯେ ପରେ ଜଣା ପଡବା ଯେନ୍ତା। ଆଚ୍ଛା, ମାନେ 8 ଦିନ ଲାଗବା? ହଁ, 8 ଦିନ ଖଣ୍ଡେ ଲାଗିବା। ଚଲୋ, ଠିକ୍। ବାକି ରେଟ୍ ମାନ ବି ଆଗର ରେଟ୍ ଯେନ୍ତା ଥିଲା, 800 1000 ହେଲା କମି ଯାଇଛେ। ବୁଝଲେ କି ନି? ଘରକେ ଆସିକି ଦେଖି ପାରବେ ବି। ଠିକ୍, ଠିକ୍। ଠିକ୍। ଅନଲାଇନରେ ବି ଯିଏ ମଗାଲେ ବି ସ୍କ୍ରିନଶଟ ଦେଇକି ବୁଝଲେ କି ନି କରିପାରମା। ବେଲେ ଆଜ୍ଞା, ଭିଡ଼ିଓ କେ ଇନେ ଅଟକାମା? ହଁ, ରଖ। ରହିଲି ଆଜ୍ଞା ସିନେ। ହଁ। ଜୁହାର।